କଳାହାଣ୍ଡି ଭବାନୀପାଟଣା ବ୍ଲକର ବୋରଭଟ୍ଟା ନେ ବିଦେଶୀ ଚିରେ। ଗାଁର ବରଗଛ ନେ ଫି ବଛର ହଜାର ହଜାର ଚିରେ ଆସି ରହୁଛନ୍। ଅଷାଢ଼ ମାସୁ ଆସି ବୈଶାଖ ମାସେ ଇମାନେ ଫିରି ଯାଏସନ୍। ଇମାନଙ୍କର ସୁରକ୍ଷା ଲାଗି ଗାଁ ଲୁକେ ଲାଗିଛନ୍। ପକ୍ଷୀ ପ୍ରେମୀ ଭିଲ୍ ଏରିଆର ପରିବେଶ ଭଲ୍ ଥିବାର ଅଛେ, ଯେନ୍ଥି ଲାଗି ଚିରେ ଆସୁଛନ୍ ବୋଲିକିରି କହିଛନ୍। ଦେଖୁନ୍ ଆମର ସ୍ପେଶାଲ ରିପୋର୍ଟ। ଗାଁର ମାଉଲିଗୁଡ଼ିନେ ଥିବାର ଇ ଗଛକେ ଦେଖୁନ୍। ଗଛ ଉପରେ ଗଦା ଗଦା ବିଦେଶୀ ଚିରେ। ତାଙ୍କର କିଚିର ମିଚିର ଶବଦ ନେ ପୁରା ଗାଁ କହରି ଯାଉଛି। ଇ ଚିତ୍ରଟା କଳାହାଣ୍ଡି ଜିଲ୍ଲା ଭବାନୀପାଟଣା ବ୍ଲକ ବୋରାଭଟ୍ଟା ଗାଁର। ଫି ବଛର ଅଷାଢ଼ ମାସ ଆସଲେ ରାଏଜ୍ ଆର୍ ରାଏଜ୍ ବାହାରୁ ଇ ଚିରେମାନେ ଇ ଗାଁକେ ଅମରି ଥିସନ୍। ଇଥି ରକମ ରକମର ପକ୍ଷୀ ରହିଛନ୍। ଇନେ ସେମାନେ ରହିକରି ଅଣ୍ଡା ଦେସନ୍ ଆର୍ ପାସେ ଥିବାର ଖେତେ ଆର୍ ବନ୍ଧେ ନିଜର ବଂଶ ବଢ଼ାଇଥିସନ୍। ହେଲେ ଇମାନଙ୍କର ସୁରକ୍ଷା କବଚ ସାଜିଛନ୍ ଗାଁ ଲୁକେ। ନିଜେ ସେମାନେ ଇ ଚିରେମାନଙ୍କର ବଞ୍ଚବାର ଲାଗି ଆଗକେ ଆଏସନ୍। ଗାଁ ଲୋକ୍ ବହୁତ ଖୁସିରେ ଅଛନ୍ ଯେ ବାହାରୁ ପକ୍ଷୀଟେ ଆସୁଛେ, ବହୁତ ସୁନ୍ଦର ବି ଲାଗୁଛେ। ଏଇ ଗୋଟେ ଜାଗାରେ ଆମର ନାଇଁ ମିଲବାର, ବାହାରେ ବି କେନେ ନାଇଁ ମିଲବାର, ଯେହେତୁ ଆମର ଗାଁରେ ଆସିକି ରହୁଛି, ତ ବହୁତ ଖୁସି ଲାଗୁଛେ। ଲୋକ୍ ବି ସେ ଉପରେ ବହୁତ କିଛି ସେଫ୍ଟି ବି ନଉଛନ୍ତି। ଏଇଟା ଆସୁଛେ ଆମର ବର୍ଷା ମାସ ଆଗରୁ, ଅଲମୋଷ୍ଟ ଫେବୃଆରୀ ମାର୍ଚ୍ଚ ପର୍ଯ୍ୟନ୍ତ ରହୁଛନ୍। ଫିର୍ ବି ପକ୍ଷୀ କିଛି ରହୁଛନ୍, ଆଉ ବାହାରୁ ବି ବହୁତ ପ୍ରକାର ଭେରାଇଟି ପକ୍ଷୀ ଆସୁଛନ୍। ଏଟା ଶ୍ରାବଣ ମାସେ ଆଏସନ୍। ଶ୍ରାବଣ ମାସେ ଆସିକରି ଖରା ଦିନେ, ଇଟା ବୈଶାଖ ମାସେ ଯାଏସନ୍ ଇମାନେ। ତାକର୍ ଛୁଆମାନକେ ଦେଖିକିନା ରହେସନ୍। ଆର୍ ଛୁଆ ବଡ଼୍ ବଡ଼୍ ଯେତେବେଲେ ହେଲେ, ସେତେବେଲେ ସେମାନେ ଯାଏସନ୍। ଆମର୍ ଗାଁନେ ଇ ଚଢ଼େଇମାନେ ଭଲ୍ ଲାଗ୍ସି, ଆଏସନ୍, ରହେସନ୍। ଖରାଦିନ ଆସଲେ ଇମାନେ ନିଜର ଛୁଆମାନକେ ଧରି ଫିରି ଯାଏସନ୍। ଗାଁ ଲୁକେ ଇ ଚିରେମାନକୁ ଦେଖି ବନେ ଖୁସ୍। ହେଥିଲାଗି ସେମାନେ କେନ୍ତା ଠିକ୍ ସେ ରହେବେ, ସେ ଦିଗେ ନିଘା ଦେସନ୍। ଗାଁକେ ଆସବାର ପଛେ କାରଣ ହେଉଛେ ଇନେ ଶାନ୍ତ ପରିବେଶ ଆର୍ ପାସେ ଖାନା ପିନା ରହେବା, ଯେନ୍ଥିଲାଗି ଚିରେମାନେ ଇନେ ବନେ ଦିନ ତକ୍ ରହେସନ୍। ପକ୍ଷୀ ପ୍ରେମୀ କହେସନ୍, ଇନେ ଚିରେମାନକର ଖାନା ରହୁଥିବାର ଲାଗି ସେମାନେ ଉହ୍ନିଆ ଜାଗା ଛାଡ଼ି ଇ ଗାଁକେ ଆସିକରି ରହେସନ୍। ବନ ବିଭାଗ ଇ ଦିଗେ ନିଘା ଦେବାର୍କେ ଦାବି ଜୋର ଧରିଛେ। ଇଟା ଚଢ଼େଇମାନେ ଆସିଛେ, ଯେଟା ଆମର୍ ମେଲି ଘରେ ରହେସେ, ଦେବତା ଗୁଡ଼ି ନେ, ଏଟା ମେଲି ଘର ବୋଲି ଅଛେ। ସେଠି ଆଏସେ, ଶ୍ରାବଣ ମାସେ ଆଏସେ ଯେ, ଏନ୍ତା ବୈଶାଖ ମାସେ ଯାଏସେ। ଆଏସେ ଯେ ଆମେ ଲୋକମାନେ ଚେରେମାନେ ମାରି ଆଇଲେ ଆମେ ମନା କରସୁଁ, ତମେ ମେଲି ଘର ନାଇଁ ମାର, ଏନ୍ତା କରି ଚେରେମାନେ ଆଏସେ ତାର୍ ଭାଗ ସେତନା, ତମେ ନାଇଁ ମାର ବୋଲସୁଁ, ଆର୍ ଆମେ ମନା କରସୁଁ। ଏବେ ସେମାନେ ଆସିକରି ଯେନ୍ ଜାଗାନେ ସୁରକ୍ଷା ରହେସି, ଯେନ୍ ଜାଗାନେ ଲୋକ୍ କସସ୍ ଥିବେ, ସେ ଜାଗାନେ ସେମାନେ ନାଇଁ ଡରନ୍। ଗୁଡ଼ା ଯେତ୍କି ବେଲେ ପ୍ରୋଜେକ୍ଟ ହେଲା, ଇନ୍ଦ୍ରାବତୀ ପ୍ରୋଜେକ୍ଟ, ତାର୍ ପରେ ପରେ ଯେନ୍ ଖେତ୍ ମାନେ ପାଣି ରହେଲା, ପାଣି ରହେଲା ପରେ ସେନେ ସ୍ନେଲ୍ସ ମାନେ ବେଶୀ ରହେଲେ, ଘୁଲି ବୋଲସନ୍ ଆମର। ଇ ସ୍ନେଲ୍ସ ଖାଇବାର୍ ଲାଗି ଇମାନେ ଆସିକରି ବାହାରୁ ସାଉଥ ଇଷ୍ଟ ଏସିଆରୁ ଆସିକରି ନେ କମ୍ ଆସୁଥିଲେ ହେତ୍କି ବେଲେ। ଆମେ ଛୋଟ୍ ଛୋଟ୍ ଥିଲା ବେଲେ ବି ଆସୁଥିଲେ। କିନ୍ତୁ ଏବେ ସେ ଜିନିଷଟା ଆର୍ ବଢ଼ି ଯାଇଛେ। କଳାହାଣ୍ଡିନୁ ଶୁଭମ ରୋହିଲା, ଓଟିଭି।